ନମସ୍କାର ଦର୍ଶକ ବନ୍ଧୁ, ପହେଲା ତ ଆପଣମାନକୁ ମୋର୍ ସମ୍ବଲପୁରୀ ନ୍ୟୁଜ୍‌ରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଆଜିର୍ ଭିଡ଼ିଓଟା ହେଉଛେ ପିଏମ୍ କିଷାନ ଯୋଜନାର ନୂଆ ଲିଷ୍ଟ ଆମେ କେନ୍ତା ଦେଖମା ସେ ବିଷୟରେ ଜାନମା। ଯଦି ବି ଆପଣ ପିଏମ୍ କିଷାନ ଯୋଜନାର ହିତାଧିକାରୀ ଅଛନ୍, ପିଏମ୍ କିଷାନ ଯୋଜନା ଟଙ୍କା ଯଦି ପାଉଛନ୍, ଆପଣମାନେ ବି ଯଦି ସିଏମ୍ କିଷାନ ଯୋଜନା ଅନଲାଇନ୍ ଆବେଦନ କରିଛନ୍, ପିଏମ୍ କିଷାନ ଯୋଜନା ଅନଲାଇନ୍ ଆବେଦନ କରିଛନ୍ ବଏଲେ ଆପଣମାନେ ନିହାତି ଭାବେ ଦେଖିଦଉନ୍ ଯେ ପିଏମ୍ କିଷାନ ଯୋଜନାରେ ଆପଣଙ୍କର ନାଁଟା ଆସ୍ଲାନ କି ନାଇଁ ଆସ୍ବାର୍। ଯଦି ଦେଖମା ବଏଲେ ଅନେକ ହିତାଧିକାରୀଙ୍କର ନୂଆ ନାଁଟା ବି ଆସି ସାରିଛେ, ଯେନ୍ଟା କି ଦେଖୁନ୍, ନୂଆ ଆବେଦନ କଲାଟା ମାନେ ପିଏମ୍ କିଷାନ ଯୋଜନା ଲିଷ୍ଟରେ ନାଁଟା ଆସି ସାରିଛେ, ନୂଆ ଲିଷ୍ଟ ଆସି ସାରିଛେ। ତ ଆସୁନ୍, ଯଦି ବି ଆପଣ ଅନଲାଇନ୍ ଆବେଦନ ମାନେ କରିଛନ୍ ବଏଲେ ଆପଣଙ୍କର ନାଁ ବି ଆସ୍ଲାନ କି ନାଇଁ ଆସ୍ବାର୍ ଯେ ଆପଣମାନେ ପୁରା ଚେକ୍ କରି କରି ଆଜି ଜାନି ପାରବେ। ତ ସେଥିଲାଗି ଦେଖୁନ୍, ଆପଣମାନେ ଜାନିଛନ୍ 18ତମ କିସ୍ତି ମିଲି ସାରିଛେ, ଆଗକେ ଯେନ୍ 19ତମ କିସ୍ତିଟା ମିଲବାକେ ଯାଉଛେ, ଇ ଲିଷ୍ଟରେ ଯେନ୍ମାନଙ୍କର ନାଁ ଥିବା କେବଳ ସେମାନକେ ହିଁ 19ତମ କିସ୍ତିର ପଇସାଟା ମିଲି ପାରବା। ତ ସେଥିଲାଗି ଦେଖୁନ୍, ଆପଣମାନେ କାଣା କରବେ, ପହେଲା ମୋବାଇଲକେ ଯିବେ, ଠିକ୍ ଅଛେ। ମୋବାଇଲ ଗଲା ପରେ କ୍ରୋମ୍ ବ୍ରାଉଜର ଓପନ୍ କରବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ପିଏମ୍ କିଷାନ ଯୋଜନା ବୋଲି ଲେଖିଦେବେ। ପିଏମ୍ କିଷାନ ଯେତେବେଲେ ଲେଖି ଦଉଛନ୍, ଇ ବୋଇଲେ ଇଣ୍ଟରଫେସ୍ ଆସବା। ପହେଲା ଇଣ୍ଟରଫେସ୍‌ନ ଆପଣମାନେ କ୍ଲିକ୍ କରବେ, ଯେନ ପିଏମ୍ କିଷାନ ଲେଖା ହେଇଛେ ପହେଲା ଇଣ୍ଟରଫେସ୍, ସେନ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଏଇ ଭଳିଆ ଇଣ୍ଟରଫେସ୍ ଆସବା। ଆପଣମାନେ ତଲକେ ତଲ, ତଲକେ ତଲ ଯିବେ, ଠିକ୍ ଅଛେ। ତଲକେ ତଲ ଯେତେବେଲେ ଆପଣମାନେ ଯାଉଛନ୍, ଦେଖୁନ୍, ତଲକେ ତଲ ଯେତେବେଲେ ଖରଲେ ତଲ ନେବେ ଆପଣମାନେ, ଇନ ଆପଣଙ୍କର ବେନିଫିସିଆରୀ ଲିଷ୍ଟ ବୋଲି ଲେଖା ଆସବା। ବେନିଫିସିଆରୀ ଲିଷ୍ଟ ଉପରେ ଆପଣମାନେ କ୍ଲିକ୍ କରବେ। ବେନିଫିସିଆରୀ ଲିଷ୍ଟ ଉପରେ କ୍ଲିକ୍ କଲା ପରେ ଇନ ଆପଣଙ୍କର ପହେଲା ଷ୍ଟେଟ୍ ଦେବାକେ ପଡ଼ବା। ତ ଷ୍ଟେଟ୍ ଯେନ୍ଟା କି ଆମର ଷ୍ଟେଟ୍‌ଟା ହେଉଛେ ଓଡ଼ିଶା, ତ ଆମେ ଓଡ଼ିଶା ଦେଇଦେମା। ଷ୍ଟେଟ୍ ଦେଇଦେଲା ପରେ ଡିଷ୍ଟ୍ରିକ୍ଟ ଦେଇଦେବେ, ଠିକ୍ ଅଛେ। ଡିଷ୍ଟ୍ରିକ୍ଟ ଦେଇଦେଲା ପରେ ଇନ ଯେନ୍ଟା କି ସବ୍ ଡିଷ୍ଟ୍ରିକ୍ଟ ଦେବେ, ଆପଣଙ୍କର ସବ୍ ଡିଷ୍ଟ୍ରିକ୍ଟ ଯେନ୍ଟା ଅଛେ ସେଟା ଦେଇଦେବେ। ତାପରେ ଯେନ୍ଟା କି ଆପଣଙ୍କର ବ୍ଲକ୍ ଦେବେ, ଆପଣଙ୍କର ବ୍ଲକ୍ ଦେଇଦେଲା ପରେ ଦେଖୁନ୍, ଇନ ଯେନ୍ଟା କି ଆପଣଙ୍କର ଭିଲେଜ୍ ଦେବେ, ଆପଣଙ୍କର ଗାଁ ଯେନ୍ଟା ଅଛେ, ଆପଣଙ୍କର ଗାଁ ଇନ ଦେଇଦେବେ। ଆପଣଙ୍କର ଭିଲେଜଟା ଯେତେବେଲେ ଦେଇ ଦଉଛନ୍, ଦେଖୁନ୍, ଭିଲେଜଟା ଦେଇଦେଲା ପରେ ଗେଟ୍ ରିପୋର୍ଟ ଉପରେ କ୍ଲିକ୍ କରବେ। ଗେଟ୍ ରିପୋର୍ଟ ଉପରେ ଯେତେବେଲେ କ୍ଲିକ୍ କରୁଛନ୍, ଦେଖୁନ୍, ଇ ଭଳିଆ ଯେନ୍ଟା କି ଆପଣଙ୍କର ଲିଷ୍ଟଟା ଆସିଯିବା। ଯେ ଇନ କେନ୍ଟା ନୂଆ ଲିଷ୍ଟ, କେନ୍ଟା ଜୁନା ଲିଷ୍ଟ, ସେଟା ରହେଲା ଆପଣଙ୍କର ମେନ୍ ଜାନବାଟା। ଦେଖୁନ୍, ଇନ ଯେନ୍ଟା କି ଆପଣମାନେ ଦେଖୁଛନ୍, ଇନ ଯେନ୍ଟା ଅଛେ ଆପଣମାନେ ଦେଖୁଥାଉନ୍, ଇଟା ଇ ଯେନ୍ ଫାର୍ମର ନେମ୍ ଗୁଟେ ଅଛେ, ଦେଖିପାରୁଛନ୍। ତାପରେ ଜେଣ୍ଡର ବୋଲିକରି ଯେନ୍ ଅଛେ, ଜେଣ୍ଡର ବୋଇଲେ ମେଲ୍ କି ଫିମେଲ୍, ଇଟା ଯେନ୍ଟା ସିଲେକ୍ଟ ହେସି, ଆଉ ଇଟା ଯେନ୍ଟା ନାଁ, ଇଟା ଯେନ୍ଟା ସିରିଏଲ୍ ନମ୍ବର, ଠିକ୍ ଅଛେ, ଆପଣ ଜାନଲେ। ତ ଇ ଯେନ୍ ନାଁଟା ଅଛେ, ସାଇଡ଼୍‌ରେ ଦେଖିପାରୁଛନ୍, ଜେଣ୍ଡର ଜାଗାରେ ଯେନ୍ M ଲେଖା ହେଇଛେ, ଇଟା ହେଲା ମେଲ୍, ମାନେ M ଲେଖା ହେଇଛେ। ଆଉ ଯେନ୍ ଇ ଖାଲି ଜାଗାଟା ଆସୁଛେ, ଇଟା ଦେଖୁଛନ୍ ଆପଣମାନେ, ଇ ଖାଲି ଜାଗା, ଇ ଖାଲି ଜାଗାଟା ହେଉଛେ ଇଟା ନୂଆ ନାଁ। ଆପଣମାନେ ଜାନି ରଖୁନ୍, ଯେତେ ବି ଖାଲି ଜାଗା ବତଉଛେ, ଇଟା ଆପଣ ଜାନବେ ଯେ ଇଟା ସବୁ ନୂଆ ନାଁ ଆସିଛେ। ଆଉ ଯେନ୍ଟା ପୁରୁଣା ନାଁଟା, ଯେନ୍ M, F ଇଟା ସିଲେକ୍ଟ ହେଇକରି ଅଛେ ଜେଣ୍ଡର, ଇଟା ହେଉଛେ ପୁରୁଣା ଲିଷ୍ଟ, ମାନେ ପୁରୁଣା ନାଁ, ପୁରୁଣା ଲିଷ୍ଟରୁ ନାଁ ଆସିଛେ। ଆଗରୁ ଯେନ୍‌ମାନେ ପଇସା ପାଇ ସାରିଛନ୍, ପଇସାଟା ପାଉଛନ୍, ସେମାନଙ୍କରଟା ଇଟା ମେଲ୍ ଫିମେଲ୍ ଲେଖା ହେଇଛେ। ଆଉ ନୂଆଟା ଯେନ୍ଟା ପାଇବାଟା, ଇ ଥରନୁ ଯେନ୍ଟା ପଇସା ପାଇବେ, ଇଟା ହେଉଛେ ଯେନ୍ ନୂଆଟା ଲେଖା ହେଇଛେ, ଇଟା ହେଉଛେ ଆପଣଙ୍କର ଯେନ୍ ନାଁ ଗାଁ ଯେନ୍ ଅଛେ, ଇନ ଯେନ୍ ମେଲ୍ ଫିମେଲ୍ ଯେନ୍ ସିଲେକ୍ଟ ନି ହେବାର୍, ଇଟା ହେଉଛେ ଆପଣଙ୍କର ନୂଆ ନାଁ। ଇଟା ଯେତେ ବି ଖାଲି ଅଛେ, ଆପଣ ଜାନବେ ଇଟା ସବୁ ନୂଆ ନାଁ ଆସିଛେ ବୋଲିକରି ଆପଣମାନେ ବି ଚେକ୍ କରବେ। ଯଦି ଆପଣଙ୍କର ନାଁ ଅଛେ ବୋଇଲେ ଆପଣମାନେ ବି ପିଏମ୍ କିଷାନ ଯୋଜନାର 19ତମ କିସ୍ତି ବେଲକେ ଆପଣମାନେ ଆରାମସେ ପଇସାଟା ପାଇପାରବେ। ଠିକ୍ ଅଛେ, ଆପଣମାନେ ବି ମୋବାଇଲରେ 1 ମିନିଟ୍‌ରେ ଚେକ୍ କରି କରି ଜାନି ଦଉନ୍ ଯେ ଇନ ଯଦି ଖାଲି ବତଉଛେ ବୋଇଲେ ଜାନବେ ଯେ ଆପଣଙ୍କର ନାଁ ବି ନୂଆ ଆସିଛେ ବୋଲି ଚେକ୍ କରବେ।